ଜୁହାର, ଗୁଡ୍ ମର୍ଣ୍ଣିଂ, କେନ୍ତା ଅଛନ୍ ସମସ୍ତେ? ଆମେ ଆସିଛୁଁ ଆଜକା ଗୁଟେ ରାୟପୁରରୁ 2-3 କିଲୋମିଟର ଦୂରେ ହେସି ଗୁଟେ ଉଦ୍ୟାନ, ଗାନ୍ଧୀ ଉଦ୍ୟାନ ବୋଲିକରି ପାର୍କ ଅଛେ। ତ ହେନ ବୁଲି ଆସିଛୁଁ। ଇନ CM ଆବାସ ବି ଅଛେ, ଇନ ଯେନ୍ ଚିଫ ମିନିଷ୍ଟର, ଇନ ଏନ୍ତା ପାର୍କ ଅଛେ। ଆରୁ ଚାଲ ବୁଲମା ଭିତର ଯାଇକରି ମଜା ନେମା କେନ୍ତା ଅଛେ ପାର୍କ। ଆପଣମାନେ ବି ରାୟପୁର ପାଖାପାଖି ରହସନ୍ ବେଲେ ଆସବେ, ଗାନ୍ଧୀ ଉଦ୍ୟାନ ପାର୍କ ବୋଲିକରି ଇନ ଗୁଟେ ଛୋଟିଆ ପାର୍କ ଅଛେ, ବଢ଼ିଆ ସୁନ୍ଦର ଅଛେ। ଆଉ ବୁଲବା ଲାଗି ଏଣ୍ଟ୍ରି ସବୁ ଫ୍ରି ଅଛେ, ଆରାମସେ ବୁଲିକରି ଆରାମସେ ଆପଣମାନେ ବି ଯାଇପାରବେ। ଇନ ଦେଖିପାରୁଥିବେ ଗୁଟେ ପମ୍ପ ଇନ ଚାଲୁ ହେସି, ପାଣି ୱାଟର ସିଷ୍ଟମର ଗୁଟେ ଡିଜାଇନ ହେସି, ଇନ ବାହାରି କରି ପାଏନ୍। ତ ଇଟା ବନ୍ଦ ଅଛେ, କେତେ ସମୟ ପରେ ଚାଲୁ ହେଇପାରେ। ଆର୍ ପାର୍କ ମାନେ ଦେଖିପାରୁଥିବେ, ଇହାଦେ ସକାଲୁ ସକାଲୁ 8-9 ବାଜୁଛେ। ତ ଇହାଦେ ସମସ୍ତେ ଯେନ୍ ବୁଲି ବୁଲା କରି ସମସ୍ତେ ଯାଉଛନ୍ କିନ୍ କିନ୍ ଆଡ଼େ, ଆର୍ ଆମେ ଟିକେ ବୁଲାବୁଲି କର୍ମା ଆଉ ଯିମା। ଦେଖିପାରୁଥିବେ ତରା ତରା ପୁରା ଏନ୍ତା ବଢ଼ିଆ ସୁନ୍ଦର ସୁନ୍ଦର ଅଛେ, ସାଫ ସୁତରା ଅଛେ। ଆଉ ସାଇଡ୍ ସାଇଡ୍ରେ ଏନ୍ତା ବି ଅଛେ ବୁଲବା ଲାଗି ପୁରା। ଆଉ ଏଇଟା ପାର୍କ ହେଲା, ଇନ୍ ଏଣ୍ଟ୍ରି ଦୁଇ ସାଇଡ୍ ଅଛେ, ଇନ୍ ଆଉଟ୍ ହେବା ଲାଗି ଗେଟ୍ ଅଛେ। ଆଉ ଏନ୍ତା ତରା ତରା ବୁଲବେ, ସାଇଡ୍ ସାଇଡ୍ରେ ବସବେ, ଆରାମସେ ମଜା କରବେ ଆଉ ଯିବେ। ଏନ୍ତା ମୂର୍ତ୍ତି ମାନେ ବି ଅଛେ ମଝିରେ ମଝିରେ। ଏଟା ଘାସ ମାନେ ଟିକେ ଶୁଖିଗଲାନ ଖରା ଦିନ ଲାଗି, କାଏଁ ବେଲେ ଖରା ହଉଛେ ନା ବେଶୀ, ତ ପାଏନ୍ ପୁନି ଦେଲେ ବି ଏତେ ନି ହେବାର୍। ଲେକିନ୍ ଦେଖିପାରୁଥିବେ ଇନ ମେଲା ବି ଲାଗ୍ସି। ଆଉ ଯଦି ଆପଣମାନେ ଆସବେ ବେଲେ ଦେଖିପାରୁଥିବେ ଏଟା ମେନ୍ ରୋଡ୍ ଅଛେ, NH road ପାଖାପାଖି, ଆଉ ସର୍ଚ୍ଚ କରବେ ଗାନ୍ଧୀ ଉଦ୍ୟାନ। ଆର୍ ଆମେ ଇହାଦେ ଯାଉଛୁଁ ତେଲିବାନ୍ଧା। ତେଲିବାନ୍ଧାରେ ଗୁଟେ ଛୋଟିଆ ପାର୍କ ଅଛେ, ବଢ଼ିଆ ଇନ ବୁଲାବୁଲି କରବା। ତେଲିବାନ୍ଧା ବୋଲିକେ ଦେଖା ହେଇଛେ, ମୋର୍ ରାୟପୁର ଲେଖା ହେଇଛେ ଇନ। ଆଉ ବୁଲାବୁଲି କର୍ମା। ଇନ ବି ଦେଖିପାରୁଥିବେ ପୁରା ପାଏନ୍ ଅଛେ, ବଢ଼ିଆ ଭରିଛେ ପାଏନ୍, କ୍ଲିନ୍ ଅଛେ, ସଫା ସୁତରା ଅଛେ। ଚାରିଆଡ଼େ ଦେଖିପାରୁଥିବେ ପୁରା ଏନ୍ତା ଘର୍ ଲାଗିଛେ, ଆଉ ପୁରା ସାଇଡ୍ ସାଇଡ୍ରେ ବୁଲବା ଲାଗି ବି ପୁରା ଜାଗା ଅଛେ। ତ ଇନ ଟିକେ ଚାଲ ବୁଲମା, ଆଉ କେନ୍ତା ଲାଗ୍ବା ଯେ ଆପଣମାନଙ୍କୁ। ଆଉ ଦେଖିପାରୁଥିବେ ମୁଇଁ ଇହାଦେ ବସିଛେ ଇନ, ସାଫ ସୁତରା ଅଛେ ପୁରା ଏରିଆଟା, ଜାଗାଟା, ଆଉ ବଢ଼ିଆ ଲାଗୁଛେ। ଆପଣମାନେ ବି ଯଦି ଟାଇମ୍ ମିଲବା ଇନ ଆସୁନ୍, ଆଉ ଇଭିନିଂ ଟାଇମ୍ରେ ଆସବେ ବେଲେ ତ ଆଉ ବହୁତ ମଜା ଲାଗ୍ବା। ଇନ ପୁରା ସମସ୍ତେ ଆସନ୍, ବହୁତ ମଜାମସ୍ତି କରସନ୍, ଖାନା ପିନା ଖାଏସନ୍ କିଛି କିଛି। ଆଉ ଇନ କିଛି ଗୋଟେ ଡ୍ରାମା ବି ହେସି, ଖେଲଣା ଜିନିଷ୍ ମାନେ ବି ହେସି। ଚାରିଆଡ଼େ ଦେଖିପାରୁଥିବେ ପୁରା ପାଏନ୍ ଅଛେ, ଆଉ ବଢ଼ିଆ ସୁନ୍ଦର ଲାଗୁଛେ। ନଡ଼ିଆ ଗଛ୍ ମାନେ ବି ଅଛେ, ଆଉର୍ ବି ଅନେକ ପ୍ରକାର ଗଛ୍ ମାନେ ଅଛେ ସାଇଡ୍ ସାଇଡ୍ରେ। ତ ଆପଣମାନଙ୍କୁ ବୋରିଂ ନି ଲାଗେ। ଇନ ଇଭିନିଂ ଟାଇମ୍ରେ ଆସବେ 4-5 ବଜେ ଆଡ଼େ, ତ ଆଉର୍ ବଢ଼ିଆ ବଢ଼ିଆ ଲାଗ୍ବା। ଚାଲ, ଆମେ ଟିକେ ଖରା ବେଲେ ଇଛୁଁ ତ ବୁଲମା। ଇହାଦେ ଟିକେ ଖାଲି ଅଛେ, ଆପଣମାନଙ୍କୁ ଦେଖାବାର୍ ଲାଗି। ଏନ ଦେଖିପାରୁଥିବେ ଏନ୍ତା ଏନ୍ତା ଜାଗା ମାନେ ଅଛେ, ସୁନ୍ଦର ସୁନ୍ଦର ଜାଗା ମାନେ, ଆଉ ପାଣି ବି ବଢ଼ିଆ ସୁନ୍ଦର ଅଛେ। ଆଉ ଇନ ବି ଡେକୋରେସନ୍ ହେସି, ଇନ ନାଇଟ୍ ଟାଇମ୍ରେ କେବେ କେବେ ଫଙ୍କସନ୍ ହେବା ବେଲେ ଇନ ଚାଲୁ ହେବା। ଆଉ ଚାଲ, ଆଉ ଟିକେ ଟିକେ ବୁଲମା ଆଗକେ। ଇନ ଗୋଟେ ଦେଖ, ଟ୍ରେନ୍ ଷ୍ଟେସନ୍ ବୋଲି କରି ଅଛେ ନା, ଟ୍ରେନ୍ ବି ଚଲସି ଛୁଆମାନଙ୍କର ଲାଗି, ବଡ଼ ବଡ଼ ଲୋକମାନେ ବି ବସି ପାରବେ, ଏନ ମଜା କରି ପାରବେ। ଆଉ ଇନ ବି ଫଙ୍କସନ୍ ଟାଇମ୍ରେ, ସିଜନ୍ ଟାଇମ୍ରେ ହେସି, ଏନ୍ତା ଟାଇମ୍ରେ ତ ନାଇଁ ହେବା, ଲେକିନ୍ ହେବା ସଟରଡେ ସଣ୍ଡେ ଏନ୍ତା ଟାଇମ୍ରେ ଟିକେ ଲୋକ୍ ଛୁଟି ଦିନ ଥିସି ତ ହେନ ବହୁତ ଭିଡ଼ ହେସି ଇନ ବୋଲିକରି କହୁଛନ୍, ରିସର୍ଚ୍ଚ କଲେ ପଚରାଲି ଯେ। ଆଉ ଚାରିଆଡ଼େ ଏନ୍ତା ଦେଖିପାରୁଥିବେ ପୁରା ବୁଲବେ, ଆଉ ଗାର୍ଡେନ୍ ମାନେ ବି ଅଛେ, ଏନେ ବସବେ, ପୁରା ଫ୍ରି ଏଣ୍ଟ୍ରି ଅଛେ, କିଛି ହେନ୍ତି ନାଇନ। ଆଉ ଇନ ଯେ ଜାଣା ଜାଣା ଅଛେ ସବୁ ଏନ ବୋର୍ଡ ବନିକରି ଲେଖା ହେଇଛେ, ଆଉ ସାଇନେଜ୍ ବୋର୍ଡ ଭଲିଆ। ଆଉ ପାଏନ୍ ଦେଖିପାରୁଥିବେ ପୁରା ବଢ଼ିଆ ସୁନ୍ଦର ଅଛେ, ପବନ ବି ଆସୁଛେ, ବଢ଼ିଆ ସାଫ ସୁତରା ଲାଗୁଛେ, କ୍ଲିନ୍ ଅଛେ ଏରିଆଟା। ଆପଣମାନଙ୍କର ଟାଇମ୍ ମିଲବା ବେଲେ ଆସବେ ତେଲିବନ୍ଧା, ଗାନ୍ଧୀ ଉଦ୍ୟାନ। ଇ ଦୁଇଟା ପାର୍କ ମୁଇଁ କଭର କଲି ଆଜକା। ଆମେ ବି ଟିକେ ବୁଲଲୁ, ମଜା ଲାଗଲା। ତ ସାଙ୍ଗମାନେ, ଇହାଦେ ତ ଦୁକାନ ବଜାର ବନ୍ଦ ଅଛେ, କେନ୍ତା ବେଲେ ଆମେ 10-11 ବଜେ ଯାଇଛୁ ନା। ତ ଇଭିନିଂ ଟାଇମ୍ରେ ଆସବେ, ଆପଣମାନଙ୍କୁ ଯଦି ଟାଇମ୍ ମିଲବା ବେଲେ ସଟରଡେ ସଣ୍ଡେ ବଢ଼ିଆ ଇନ ଫଙ୍କସନ୍ ହେସି, ତେଲିବାନ୍ଧା ଉଦ୍ୟାନ ବନ ସର୍ଚ୍ଚ କରବେ ଆର୍ ଆସବେ। ତ ଇ ବ୍ଲଗ୍ ଭିଡ଼ିଓଟା କେନ୍ତା ଲାଗଲା? ରୋଡ ପଏଣ୍ଟରେ ଅଛେ, ଆପଣମାନେ ଆସିପାରବେ, ଲାଇକ୍, କମେଣ୍ଟ, ସେୟାର କରୁନ୍, ଆଉ ଦେଖା ହେବା ଆଉ ଗୋଟେ ନେକ୍ସଟ। Yeah.